ସହି ପାରୁଛୁ। ବହୁତ ଥଣ୍ଡା ଲାଗୁଛେ, ବହୁତ ଥଣ୍ଡା। ଆମେ ଆସିକରି ଦିଦି ଘରନୁ ଆସିଲୁ, ଫେର୍ ନା ବେଶୀ ଥଣ୍ଡା ହେଇଛେ, ଖାଁସି ସର୍ଦି ପୁରା ବନେ ଧରିଛେ। ଆଜି ହଉଛେ ସଣ୍ଡେ, ଆଉ ମୁଇଁ ଯିମି ଆଜି ଆଉ ଥରେ ପାର୍ଲର, ଯେନ୍ଟା ମୁଇଁ ଛାଡ଼ି ଦେଇଥିନି। ବର୍ଷା ହଉଥିଲା ନା 3 ମାସ, ହେଥିର୍ ଲାଗି ନାଇଁ ଯାଇ, ଦେହ ପା ଟିକେ ଖରାପ ଥିଲା। ଏବେ ଆଉ ଯିମି, ଭାବୁଛେ ଆଜି ଯିମି ବୋଲି ପାର୍ଲର, ଆପଣମାନକେ ଦେଖେଇବି ପାର୍ଲର ଯାଉଛେ ମୁଇଁ। କେନ୍ତା ଶୀତ ଲାଗୁଛେ କମେଣ୍ଟରେ ବତାବେ ତ, ବହୁତ ଶୀତ ଲାଗୁଛେ ଆମର ଆଡ଼େ। ମାଇ ପିଲା ବେଲ୍ ଉତଲାନ ଆମେ ନାଇଁ ଉଠବା, ଦେଖୁଛ ବସ୍ତ୍ର ପିନ୍ଧିଛେ। ଟାଟା କରିଦିଅ, ଏ ଦେ ଟାଟା କରିଦିଅ, ଆଡ଼େ ଟିକେ ମମିକେ ଟାଟା, ଆପା କରିଦିଅ। Good morning, good morning. ଜଲଦି ଉଠଲୁ ହେଲେ କାଁ କରବ? ଟିଭି ଲଗାଲ ଆର୍ ଆରାମ ବିନ୍ଦାସ ଦେଖୁଛ। ଖରା ବି ନାଇଁ ହେବା ଶୀତ ଦିନେ, ଦେଖ ଖରା ନାଇଁ ହେବା। ଶୀତ, ଶୀତ, ଶୀତ ହିଁ ଶୀତ। କେତେ ଚା ପିଇବ? ଟୁ ଦେଖେଇ ଦିଅ, ଟୁ, ଟୁ, ବାପା ଟୁ, ଟୁ କେଞ୍ଚି ଦେଖେଇ ଦିଅ, ଟୁ ଟିକେ। 1 2 3 4, 1 2 3 4, ଟୁନ୍ ଟୁନ୍ ଟୁନ୍, ଟୁନ୍ ଟୁନ୍ ଟୁନ୍, ଟୁନ୍ ଟୁନ୍ ଟୁନ୍। ଆଜି ସଣ୍ଡେ ବେଲେ ମୁଇଁ ଭାବଲି ଆଜି ନାଇଁ ଯାଏଁ କହିକରି ଆର୍ ଚର୍ଚ୍ଚ ପଲେଇ ଗଲି। ଚର୍ଚ୍ଚକେ ଗଲା ପରେ ଦେଖୁଛନ୍, ଏଟା ଚର୍ଚ୍ଚରୁ ସରଲା ପରେ ଚର୍ଚ୍ଚରୁ ଏଟା ଆମେ ଫେରୁଛୁଁ। ବାବୁ ଚର୍ଚ୍ଚରେ ଶୋଇ ପଡ଼ିଥିଲା ନା, ହେଥିଲାଗି ସଡ଼ନ୍ ଉଠେଇ କରି ଆନଲା ପରେ ସେ ଟିକେ ତାର୍ ମୁହଁକେ ମାନେ ନିଦରୁ ଉଠିକିନା ସେ ଇଏ ହଉଛେ। ଆଉ ଆମେ ପହଞ୍ଚି ଯାଇଥିଲୁ ଏଟା ଘରକେ, ଆଉ କାଲି ଯେହେତୁ ସୋମବାର ବୋଲେ ଗଲେ ଭଲ୍ ହେବା ବୋଲି ମନେ ଭାବଲି। ବାବୁକେ ଧରିକିନା ଘରକେ ଏଟା ପହଞ୍ଚି ଗଲି। ଦେଖୁଛନ୍, ବାବୁ ନିଦେ ଥିଲା ବୋଲେ ସିଢ଼ି ଚଢ଼ବାର୍ ଲାଗି କହୁଛେ ବୋଲେ ଆଏକ୍ ରମଦି ରମଦି ହଉଛେ। ଆଉ ପଶବାର୍ ଲାଗି ଇଚ୍ଛା ନି କରବା, କାହିଁକିନା ଗୁଟେ ନିଦ୍ ନ ଶୋଇଥିଲା, ଏବେ ନିକେ ଦିନ ଗୁଟେ ଏଟା ହଇରାଣ କରବା। ନିଦଟା କମ୍ପ୍ଲିଟ୍ ଥିଲେ ସେ ମତେ ପରେଶାନ ନାଇଁ କରେ। ବାକି ଏଟା ଦେଖୁଛନ୍, ଦୁଇଟା ଆଖିକେ ଯାକୁ ରମଦି ହଉଛେ, କାହିଁକି ନିଦରୁ ଉଠଲା ବେଲେ ମୁଇଁ ମୁହଁ ଧୋଇ ଦେସି, ସେ ଅଭ୍ୟାସଟା ତାର୍ ଅଛେ, ତ ହେଥିଲାଗି ତାକେ ଇଚ୍ଛା ବି ନାଇଁ ଲାଗ୍ବା। ଫେର୍ ମୁଇଁ ଘରେ ଦେଖୁଛନ୍ ରୋଷେଇ ନାଇଁ କରି କରି ଯାଇଥିନି। ଆଉ ଇଟା ଅଣ୍ଡା ଆଉ ଆଲୁ ସଖାଲୁ ହିଁ ସିଝେଇ ଦେଇଥିନି ନ, ଆର୍ ଆସ୍ଲା ପରେ ଇଟା ମୁଇଁ ଖାନା ବନଉଛେଁ। ଲେଟ୍ ହେଇଯାଇଥିଲା ନ, କମ୍ ସେ କମ୍ ଇଟା 12:30 ହେଇଛେ, ଆର୍ ମତେ ବହୁତ ଜୋରେ ଭୋକ୍ ଲାଗୁଛେ। ବହେନ୍ ବି କହୁଛେ କି ଜଲ୍ଦି ମାନେ ରନ୍ଧା ରୁନ୍ଧି ଟିକେ କର୍, ମତେ ବି ଭୋକ୍ ଲାଗୁଛେ ବୋଲି। ବାବୁକେ ବି ସେନ୍ତି ଟାଇମ୍ଟା ଯେହେତୁ ଓଭର୍ ହେଇଗଲାନ, 1 ବାଜସିନ ବେଲେ ସବକେ ହିଁ ଭୋକ୍ ଲାଗୁଛେ। ମୁଇଁ ତନାଘନା ହେଇକରି ମସଲା ମୁସଲି କଷୁଛେଁ। ଦେଖୁଛନ୍, ମସଲା ମୋର୍ ଏଠି ହେଇଗଲାନ ରେଡ଼ି, ତେଲ୍ ଟିକେ ଛାଡ଼ି ଛାଡ଼ି ଆସ୍ଲାନ। ୟାର୍ ପରେ ମୁଇଁ କାଣା କର୍ମି, ଆଲୁ ଆଉ ଯେନ୍ ଅଣ୍ଡାଟାକେ ମୁଇଁ ସିଝେଇ ଦିନି, ସେଟାକେ ଟିକେ ପକେଇକରି ତନାଘନା ହେଇକରି ରାନ୍ଧିଦେମି, କାହିଁକିନା ଟାଇମ୍ ଟିକେ ଓଭର୍ ହେଇଗଲା ପରେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ଟିଭିରେ ଲାଗିଥିଲା ଗୀତ ଗୁଟେ, ବଢ଼ିଆ ଗୀତଟେ, ମତେ ଭଲ୍ ଲାଗୁଥିଲା ବେଲେ ମୁଇଁ ସେନ ଟିକେ ନାଚି ନୁଚା କରି ଏଇଟା ରନ୍ଧାବଢ଼ା ମୋର୍ ଚାଲିଛେ। ସଣ୍ଡେ ଯାହା ବି କନ୍ ମୋର୍ ଲାଗି ଟିକେ ସ୍ପେଶାଲ୍ ହିଁ ହେସି, ଆଉ ମତେ ବହୁତ ଭଲ୍ ଲାଗ୍ସି ସଣ୍ଡେଟା। ମୁଇଁ ୱେଟ୍ ବି କରିଥିସି କି କେବେ ସଣ୍ଡେ ଆସୁଛେ କହିକରି। ତୁନ୍‌ର ବହୁତ ବଢ଼ିଆ ବାସ୍ନା ଆସୁଛେ, ଆଉ ଅଲରେଡ଼ି ତୁନ୍‌ଟା ଏଇଟା ପୁରା ରେଡ଼ି ହେଇଗଲାନ। ଟିକେ ପାଏନ୍ ଟିକେ ମରବା ବୋଲେ ଟିକେ ଭଲ୍ ଲାଗ୍ବା, କାହିଁକିନା ଅଣ୍ଡା ଆଲୁଟା ମସଲା ଟିକେ କଷି ଦେଇଛେଁ, ଆଉ ଧନିଆ ପତ୍ର ମୁଇଁ ଇନ ରେଡ଼ି କରିଦେଇଛେଁ। ସାଇଡ଼୍ରେ ବସେଇ ଦେଇଥିନି ତେଲ୍ ଟିକେ, ଆଉ ପାପଡ଼ ଟିକେ ଛାଣିଛେଁ। ଖାଲି ଅଣ୍ଡା ଆଲୁ ହେଇଛେ, ଦାଲ୍ ଦୁଲି ତ ନି ରାନ୍ଧି ବେଲେ ଆମର୍ ଏଇଟା ପାପଡ଼ର ସାଙ୍ଗେ ଖାଇଲେ ବି ଭଲ୍ ଲାଗ୍ବା କହିକରି। ତୁନ୍ ତୁନ୍ ଆମର୍ ମୋର୍ ରେଡ଼ି ହେଇଯାଇଥିଲାନ। ଆଉ ଖାଇ ବସବା ଲାଗି ଇଟା ଖାଇ ବସି ପଡ଼ିଥିଲୁନ। ବାବୁକେ ଖୁଏଇ ଦଉଥିଲା ମୋର୍ ବହେନ୍, ଆଉ ମୁଇଁ ତ ମତେ ବେଶୀ ଭୋକ୍ ଲାଗୁଥିଲା, ମୁଇଁ ଖାଇ ବସିଛେଁ। ଆଜିର ଭିଡ଼ିଓ ଗାଇଜ୍ ଏତିକି, ପୁଣି ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ଭିଡ଼ିଓଟା କେନ୍ତି ଲାଗଲା ପ୍ଲିଜ୍ କମେଣ୍ଟ କରବେ, ଆଉ ଲାଇକ୍ କରବା ବିଲକୁଲ ବି ନାଇଁ ଭୁଲବେ। ଯେନ୍ମାନେ ବି ନୂଆ ଦେଖୁଛନ୍ ସେମାନେ ସବସ୍କ୍ରାଇବ୍ କରବେ। ବାଏ।